ଜୁହାର ଦର୍ଶକ ବନ୍ଧୁ। ହଁ ଆଜ୍ଞା, ଆଜି ଦେଖମା, କଥା ହେମା ଅତି ଲମ୍ବା, ମୁଟା, ବୁଢ଼ା ଗୋଖରା ନାଗ ବାବଦ। ପ୍ରାୟ ନାଗର ଆୟୁ 20ନୁ 40 କି 45 ବର୍ଷ ହେସି, କିନ୍ତୁ ଅନେକ ଜାଗାରେ ଅନେକ ଲୋକେ 100 କି 500 କି ତାରନୁ ଆର୍ ବେଶୀ ବୟସର ସାପ୍ ଦେଖବାର ବାବଦ କହେସନ୍। ଆଜି ଆମେ ଯେନ୍ ଗୋଖରା ନାଗ ଦେଖଲୁଁ, ସେଟା ଅତି ଲମ୍ବା ଆଉ ମୁଟା ଥିଲା। ବଢ଼େଟେ ବିନୁଆ ଉପରେ ସେ ଖରା ଖାଉଥିଲା। ଲୋକଙ୍କେ ଦେଖିକରି ସେ ବିନୁଆ ଦୁଇଲ ଭିତରକେ ପଶିଗଲା। ତାର୍ ବାବଦ ଆମେ ଭିଲ୍ ଅନେକ ଥର ଶୁନିଥିଲୁଁ, କିନ୍ତୁ ଦେଖବାର ସୁଯୋଗ ପାଇଲୁଁ ଆଜି, ଜାନୁଆରୀ 16 ଦିନେ ପ୍ରାୟ 3 ବଜେ। ଆପଣମାନକୁ ଜାନିକରି ଆଶ୍ଚର୍ଯ୍ୟ ଲାଗବା ଯେ କେତେଟା ସାପ୍ ମହା ଅଲସୁଆ ଥିସନ୍। ଶୀତ ମାସେ ଖରା ତ ଖାଏସନ୍, କିନ୍ତୁ ଶୁଇସନ୍ ପ୍ରାୟ 22 ଘଣ୍ଟା ଯାଏକ। ଆପଣମାନକୁ ଜନେଇ ଦଉଛେଁ ଯେ ଇଟା ଗୁଟେ ବିଷଧର ଆଏ, ଯାହାର ବିଷ ମୃତ୍ୟୁର କାରଣ ହେଇପାରେ। ଉକ୍ତ ସାପର ବୟସ କେତେ ଆଏ, ଆମେ ତ ନାଇଁ କହିପାରୁଁ, କିନ୍ତୁ ଯାହା ଲୋକେ କହେଲେ ତାର ଉପରେ ବିଶ୍ୱାସ କରବାର ଛଡ଼ା ବାଟ ନାଇଁନ। ତ ଆସୁନ୍ ଶୁନମା ଲୋକଙ୍କର ଉକ୍ତ ଗୋଖରା ନାଗ ବାବଦ ଅନେକ କିଛି। ଭିଡିଓ ଭଲ୍ ଲାଗଲେ ବେଶୀ ନୁ ବେଶୀ ସେୟାର କରୁନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ଧନ୍ୟବାଦ। ଖାଇବାର୍ ଲାଗି ଆଟାକ୍ କରିଦିଏ। କାଣା ଗୋଟେ ଆଟାକ୍ କରିଦିଏ ଏଟା। ଆଜ୍ଞା, ଆପଣ ନାଁ ପରିଚୟ ଦେବେ। ମୋର୍ ନାଁ ନିହାରଞ୍ଜନ ସେଠ, ବରପାଲି, ୱାର୍ଡ ନମ୍ବର 1। ଇ ସାପ୍ ଦୀର୍ଘ ବର୍ଷେ ହେଲା ଇନ ଚଲ୍ ପ୍ରଚଲ୍ ହଉଛେ, କିନ୍ତୁ ଆଗରୁ ଯେନ୍ଟା କି ମୋର୍ ବାବା ଯାହା କହୁଥିଲେ, ବହୁତ ବଡ ସାପଟେ ଅଛେ, ଆରୁ ଏଠକି ଫେନ୍ ତୁଲସି ବୋଲିକିରି, ସେଇ ସାପ୍ ଇଟା ମୋର୍ ଅଜା, ମୋର୍ ବାପା ଅମଲ ଠାନୁ ଇ ସାପ୍ ବାହାରୁଛେ। ଟୋଟାଲି ଇ ସାପ୍ କମ୍ ସେ କମ୍ 5, 7, 8 କିଲୋମିଟର ରେଡିୟସ୍ ଭିତରେ କିନ୍ଦରୁଛେ। ନାଇଁ, କେବେ କାହାର ନୁକସାନ ନାଇଁ କରି। ଏ ଟାଇମ୍ ପଡଲେ ବଡ କେନାଲ ବି ପାର ହେଇ ଆର ଫାଲ ଯାଏସି, ଆର ଫାଲ ନୁ ଇ ଫାଲ ବି ଆଏସି, ଲୋକ୍ ଦେଖିଛନ୍। ଆଚ୍ଛା, ଆନୁମାନିକ କହିପାରବେ, ଆପଣ ଯାହା କହିଲେ କି ବୁଆ ଅଜା ମାନେ ଅମଲ ନୁ ଅଛେ, ବେଲେ କେତେ ବରଷ ହେଇଯାଇଛେ? ଆୟୁ ଇତାର 100+ ହେଇଥିବା ମୋର୍ ଖିଆଲରେ। ମାନେ ଆପଣଙ୍କର ଅଜା ଅମଲ ନୁ ଅଛେ? ଅଜା ଅମଲ ନୁ ଅଛେ, ଅଜା କହୁଥିଲେ ବାପାକେ, ବାପା ବି ମତେ କହିଥିଲେ, ଯେନ୍ଟା କି ଆମର ନୂଆଖାଇ ଗୁରସ୍ ଚାଉଲ ରୁକଲା ବେଲେ, ଇ ସାପ୍ ବାହାରିକିରି ଗୁରସ୍ ଚାଉଲ ପିଇକିରି ଯାଇଛେ। ଆମର ହଲିଆ ସାଙ୍ଗେ ଦେଖିଛନ୍, ଆରୁ ବହୁତ ଲମ୍ବା, ବହୁତ ମୁଟା, ଯେନ୍ଟା କି କେତେ ଲମ୍ବା ଥିବା? ଏଟା ଲଗଭଗ 8 ଫୁଟ ଉପରେ ଥାଇପାରେ। କେନ୍ତା କରି ଆପଣ ଜାନଲେ 8 ଫୁଟ ଉପରେ ଥିବା? ପୁରା ଲମ୍ବା। ଆମେ ତ ଜିଙ୍ଗଲା ସାପକେ ତ ହାତ ମାରି ନାଇଁ ହୁଏ। ଅନୁମାନରେ ଯେତ୍କି ଲମ୍ବାରେ ସେ ତାମାନେ ଚଲ୍ ପ୍ରଚଲ୍ ହଉଛେ, ଲଗଭଗ ତାର ଚିହ୍ନା ଆମେ ଦେଖିକିରି 8 ଫୁଟ ଆରୁ ବହୁତ ମୁଟା ବୋଲିକିରି କହୁଛେ। ଆଚ୍ଛା, ଏଇଟା ଆଜି ତ ଆମେ ଦେଖଲୁ। ଇଟାର ଆଗୁ କେବେ ଆପଣ ମାନେ ଦେଖିଲେ, କେତେ ଥର ଦେଖିଲେ? ଏ 6 ମାସ ହେଲାନ ଦୀର୍ଘ ବାହାରୁଛେ, ଲୋକ୍ ଦେଖୁଛନ୍। ହଁ, ଖରା ତାପୁଛେ, ଖରା ତାପିକିରି ଫେର୍ ଦୁଇଲକେ ଢୁକି ଯାଉଛେ। କାହାକେ କିଛି ଅସୁବିଧା ନାଇଁ କରବା, ସେ ଲମ୍ବା ହେଇ ଶୋଉଛେ। ଡେଲି ବାହାରୁଛେ। ଡେଲି 2ଟା 2:30 ବାହାରବା, 3 ଅଧା ଘଣ୍ଟା ଖରା ଖାଇବା, ଫେର୍ ଅଣ୍ଡରଗ୍ରାଉଣ୍ଡ ହେଇଯିବା। ଆଜ୍ଞା, ଆପଣଙ୍କର ନାଁ ପରିଚୟ ଦେବେ। ମୋର୍ ନାଁ ରମେଶ ପ୍ରଧାନ, ରମେଶ ଗ୍ୟାରେଜ ବୋଲି ଇନ ଅଛେ, ମୋର୍ ଗ୍ୟାରେଜ ସାଇଡ୍‌ରେ ଇତାର। ଆଉ ଆମେ ରହୁଛୁ ବୋଇଲେ ପୁରା ଫ୍ୟାମିଲି ସହିତ। ଆଉ ଆମେ ଦୀର୍ଘ 6 ମାସ ହେଲାନ ଦୁଲି ବାହାରବାରଟା ମାନେ ଦେଖୁଛୁ ଆର୍ ଢୁକବାରଟା ଦେଖୁଛୁ। କିଛି ନା, ଅଧା ଘଣ୍ଟା ଖରେ ଆମେ ଖରା ତାପୁଛେ, ଆର୍ ଖରା ତାପି ସାରିଲା ପରେ ଘଣ୍ଟେ 1.5 ଘଣ୍ଟା। ନାଇଁ, ନାଇଁ, କେବେ ନା ଆସି ଇନୁ। ତାମାନେ ନାଇଁ, କାହାକେ କିଛି ନ କରି। ତାମାନେ କାଲି ବି ବାହାରିଥିଲା। ଆପଣ କହିଲେ 6 ମାସ। ହଁ। ତାର ପୂର୍ବରେ ଆମର ନିହାର ଆଜ୍ଞା କହିଲେ ଯେ ମାନେ କମ ସେ କମ 100 ବରଷ ଉପରେ ହେଇଗଲା। ହଁ, ଏନୁ ଶୁଣୁଥିଲେ କି କେବେ ଦେଖିଥିଲେ ଆଗରୁ? ନାଇଁ, ଆଗରୁ ତ ବହୁତ ଥର ଦେଖିଲି। ଯେତେବେଳେ ଜାଗାଟା ସଫା କଲୁ ତ ଆମେ କାମ କୁମା କରବାର୍ ଲାଗି, ସେ ଦିନୁ ଦେଖିଲୁ ଯେ ଡେଲି ବାହାରୁଛି। ଆଗ କାଣା ଜାଗାଟା ତମେ ସେ ଏଇଟା ମଇଳା ଥିଲା ବେଲେ ସଫା କରୁ, ସଫା କଲା ପରେ ଡେଲି ଖରା ତାପୁଛେ, ଘଣ୍ଟେ 1.5 ଘଣ୍ଟା ରହୁଛେ, ଆର୍ ଫେର୍ ତାମେ ଢୁକି ଯାଉଛେ। ଏଇ ଯେନ୍ ଇଏ ଅଛେ, ବିନୁଆ। ହଁ। ବିନୁଆଟା କାଁ ହେଲା ଯେ ଆପଣ ମାନେ ନାଇଁ ଭାଙ୍ଗୁଛନ୍? ଆଜ୍ଞା, ବିନୁଆଟା କିନ୍ତୁ ଆମେ ଜାନଲା ଦିନୁ ଅଛେ, ବହୁତ ଦିନୁ ଅଛେ। ଆମର ଗ୍ୟାରେଜ ୟୁନିୟନ ଅଫିସ ବନାବାର କିଛି ନାଇଁ ହେଲା, 20-25 ବରଷ ହେଲାନ। ବେଲେ ହେତ୍କି ବେଲେ ନାଇଁ କୁଲନୁ ଯେ, ଗ୍ୟାରେଜ ବାଲେ ବୋଲେ ବିନୁଆ ନାମଟା ଭାଙ୍ଗୁ ବୋଲେ ସେତ୍କିନୁ ବିନୁଆ ଆମେ ଦେଖିଛୁ। ଆଉ ଏଇଟା ସଫା କଲା ପରେ ତାପରେ ସାପକେ ଆମେ ଦେଖିଛୁ। ଆର୍ ସାପଟା ଡେଲି ବାହାରୁଛେ। ଆଉ ରାତି କିନି ସେଟା ଡେଲି ରୋଡ ପାର ହେଇକରି ଆର ଫାଲକେ ଯାଉଛେ, ଫେର୍ ଆଉଛେ, ତ ଆମେ ଚରି ବୁଲିକରି ଫେର୍ ବିନୁଆ ଢୁକି ଯାଉଛେ। ଆର୍ 2ରୁ 3 ବଜେ ଭିତରେ ସେ ଖରା ତାପୁଛେ, ଫେର୍ ଢୁକି ଯାଉଛେ। ଇଆଡ଼େ ତ ନୂଆ ନୂଆ ବହୁତଟେ ଘର୍ ହେଲାନ, ଦୋକାନ ବି ଅଛେ। କାହାରି ଘରକେ ଢୁକବାର ପଶବାରଟା ଶୁନିଛ, ଦେଖିଛ? ନାଇଁ, ନାଇଁ, କାହାରି ଘରକେ ଢୁକବାର ନାଇଁ, ହେନୁ ହିଁ ଅଛେ, ଆର୍ ହେନୁ ହିଁ କାହିଁ ନାଇଁ ଯିବା, ରାତି ଖାଲି ଚରି ବୁଲୁଛେ, କାହାରି ଘରକେ ନାଇଁ ଯିବା। ପାଖ୍କେ ଆଇଲେ ଗଲେ ତା ମାନେ ନାଇଁ ଏଟା ଖସିରବାର୍। ହଁ, ଅତି ବୟସ ହେଇଗଲାନ, ସେଥିର୍ଲାଗି ଯାଇ ନାଇଁ ପାର ଇହାଦେ, ନାହେଲେ ବହୁତ ଦିନ ଆମେ ଦେଖି ଆଉଛୁ, କିଛି ନା 20 ବରଷ ହେଲାନ, ମୁଇଁ ତ ଇନୁ ଗ୍ୟାରେଜ ଦେଇଛେଁ, ଆର୍ ସେଟା ଆମେ ଦେଖି ଆଉଛେଁ। ଆପଣଙ୍କର ନାଁ ପରିଚୟ ଦେବେ। ଆଜ୍ଞା, ମୋର୍ ନାଁ ଋଷଭ ନାୟକ, ଆମର୍ ଗ୍ୟାରେଜ ଅଛେ ପାଖେ। ସେ ରମେଶ ପ୍ରଧାନ ଗ୍ୟାରେଜ ପାଖେ ଆମର୍ ଗ୍ୟାରେଜ ଅଛେ, ବେଲେ ସେମାନେ ମତେ ଦୁଇ ତିନି ଥର କହେଲେନ, ସାପଟେ ଅଛେ, ବଢ଼ାଟା ଗୁଟେ ବାହାରୁଛେ, ବାହାରୁଛେ, ଫେର୍ ତାର୍ ମନ ହେଲା ଫେର୍ ଢୁକି ଯାଉଛେ, ଫେର୍ ରାତି ପରେ ବୁଲି ଯାଉଛେ, ସବୁ କହେଲେ ବେଲେ ମୁଇଁ ବି ବିଶ୍ୱାସ ନାଇଁ କରୁଥିଲି। ମୁଇଁ ଥରେ ଦୁଇ ଥର, ମୁଇଁ ଆଗରୁ 3 ଦିନ ଆଗରୁ ଥରେ ଦେଖିଥିଲି, ଆର୍ ଆଜିକା ଥରେ ଦେଖିଲି। ଇ ସାପଟା ବହୁତ ଲମ୍ବା ଅଛେ, ବହୁତ ମୋଟା ଅଛେ, ଆଉ ବୋଧେ ବହୁତ ପୁରୁଣା ସାପ ଏ। ଆମେ କାଏଁ ଥିଲେ ବେଲେ, ଆଘ ବଡ଼ ବଡ଼ ଲୋକମାନେ କହୁଥିଲେ, ନାଗ ସାପ ଯଦି ବୁଢ଼ା ସାପ ବେଲେ ସେମାନେ ମହାପୁରୁଷ ଭଗବାନ ବୋଲି ଭାବସନ୍, ସେଥିର୍ଲାଗି ଆମେ ତାହାକେ କିଛି ନାଇଁ କରବାର୍। ଇଟା କାଏଁ ସାପ ଆଏ କହେବେ? ଇଟା ଆଜ୍ଞା ଗୋଖରା ନାଗ ଆଜ୍ଞା, ବହୁତ ବଡ଼ ସାପ ଏ। ଗୋଖରା ନାଗ ତ ଛୋଟ ଆର୍ ପତଲା ହେସି, ଆପଣ ଦେଖିଛନ୍ ନା ଗୋଖରା ନାଗ? ଆଜ୍ଞା, ପୁରା ମୁଇଁ କନଫର୍ମ ଅଛେଁ, ପୁରା 100% ଗୋଖରା ନାଗ ଏ। କାଏଁ ଯେ ତାର୍ ଫେନ୍ କେ ବି ଦେଖିଛେଁ, ତାର୍ କଲର୍ ବି ଦେଖିଛେଁ, ଆର୍ ବହୁତ ସାପ ମୁଇଁ ଦେଖିଛେଁ। ତ ଏତେ ବଡ଼ ସାପ କେବେ ଗୋଖରା ଆପଣ ଦେଖିଥିଲେ? ଏତ୍କି ବଡ଼ ନାଇଁ ଦେଖିଥାଇ ଆଜ୍ଞା। ମୁଇଁ ଦେଖିଛେଁ କମ୍ ସେ କମ୍ 3 ଫୁଟ 4 ଫୁଟ ଲମ୍ବା ତ ଦେଖିଥିନି। ହଁ। ଇଟା କମ୍ ସେ କମ୍ 8 ଫୁଟ 9 ଫୁଟ ଲମ୍ବା ଅଛେ। ତ ବେକେ ଯେ ସାପର ଜବ୍ ରଖିଛନ୍, ଏଟା କେବେ ବାହାର କରିଥିଲେ? ଏଟା 4 ଦିନ ଆଗରୁ ୱାନ୍ ଥାର୍ଡ ବାହାରଲା, ଅଧା ଦୁଇଲ ଭିତରେ ଛିଡି ରହିଗଲା। ଏଟା ତିନ୍ ଭାଗର ଭାଗେ, ଆର୍ ଦୁଇ ଭାଗ ଦୁଇଲ ଭିତରେ ଅଛେ, ମୁଠ ଠାନୁ ଅଣ୍ଟାନ ତଲକେ। ଆର୍ ଏଟା ଅଣ୍ଟାନ ଲାଇନ ଜଷ୍ଟ ଦୁଇ କାଣ ଉପରେ ଅଛେ, ବାକି ସବୁ ଭିତରେ ଅଛେ ତାର୍। ଏଟା ଯୋଗ ଥିଲା ଭିତରେ ମଲଚା ଦିଶୁଥିଲା, ଯେତେବେଳେ ଯୋଗ ଛାଡିଦେଲା, ଇଆଡେ ସାଇନିଂ ଆସିକିରି ତାର୍ କଲର ଚେଞ୍ଜ ହେଇଗଲା। ଆଗରୁ ଆର୍ ମୁଟା ଦିଶୁଥିଲା, ଚିକଚିକ, ତାମାନେ ମଲଚା ଦିଶୁଥିଲା। ଯୋଗ ଛାଡଲା ପରେ ଆର୍ ସାଇନିଂ ଆସିକିରି ଇଏ ଦିଶୁଛେ। ଠିକ୍ ଅଛି, ଆଜି ପର୍ଯ୍ୟନ୍ତ କିଛି ନାଇଁ କରି ସାପ୍ କାହାକେ। କିନ୍ତୁ ସାପ୍ ଧରା ଲାଗି ଡାକିକରି ଇନୁ ନାଇଁ କହିବେ ଧରବା ଲାଗି। ସାପ୍ ଯିଏ ଧରସି ସେତେ ଡାକିଥିଲୁ, ଏ ଯେ ପାଖେ ପୂଜା କରସି ଆଏଲା, ସେ ନିଜେ ସାପ୍ କେ ଦେଖଲା, ଆର୍ ନିଜେ ବି କାଁ ହେଇଗଲା, ସେ ବଏଲା କି ମୁଇଁ ଏଡ଼ି ସାପ୍ ଧରି ନେବାର୍ କିଛି 8-10 କେଜି ଅଛେ, ଆର୍ ମତେ ଗଲେ ଡର୍ ଲାଗୁଛେ, ଯେଡ଼କି ସାପ୍ ମୁଇଁ ଗଲେ ଆଜ୍ ତ ଏଡ଼କି ସାପ୍ ମୁଇଁ ନାଇଁ ଦେଖି ବଏଲା। ଆର୍ ସେ ତାମାନେ ପଲେଇ ଗଲା। ତାହାକେ ରିକ୍ୱେଷ୍ଟ କଲୁ ଯେ ତୁଇ ଯଦି ସାପ୍ ଧରି ନାଇଁ ପାରୁ ବଏଲେ ଜାଗାଟା ହେଲେ ସଫା କରିଦେ ଯେ, ଆମେ ସୁରକ୍ଷିତରେ ସାପଟା ରହେବା, ଆମେ ଦେଖିପାରମୁ ବଏଲୁ। ଆର୍ ହେତ୍କି ଦିନୁ ସେଟାକେ ଆମେ ସଫା ରଫା କରିନେଇଛେ। ତାପରେ ଆମେ ଦେଖୁଛୁ ତାହାକେ ଡେଲି। ଆର୍ ଲୋକ୍ ଯାହା ହଉଛନ୍ ରୋଡରେ ସଭେ ଦେଖୁଛନ୍, ଆର୍ ସେଟାକେ ଦେଖିକରି ଆଚମ୍ବିତ ହଉଛନ୍। ଆର୍ ଲୋକ୍ କହୁଛନ୍ ଆମେ ବି ଏଡ଼େ ଏଡ଼େ ସାପ୍ କେବେ ନାଇଁ ଦେଖି।